ଓମ୍ ତତ୍ପୁରୁଷାୟ ବିଦ୍ମହେ ମହାଦେବାୟ ଧୀମହି ତନ୍ନୋ ରୁଦ୍ର ପ୍ରଚୋଦୟାତ୍। ହର ହର ମହାଦେବ, ଜୟ ଭୋଲେନାଥ। ତ ଆପଣମାନେ ଭିଡ଼ିଓ ଷ୍ଟାର୍ଟିଂ ଦେଖିକରି ଟିକେ ବୁଝି ଯାଇଥିବେ କାଏଁଥିର୍ ଭିଡ଼ିଓ। ତ ଆପଣମାନକେ ଫିର୍ ଥରେ ସ୍ୱାଗତ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିନ୍ସେସ୍ ସନାୟା ଆଣ୍ଡ ଫ୍ୟାମିଲି ଆଉ ମୋର୍ ଫେସବୁକ୍ ପେଜ୍ ବିଶ୍ୱନାଥ ସାହୁକେ। ଯଦି ଆପଣମାନେ ଚ୍ୟାନେଲ୍ରେ ନୂଆ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓଟାକେ ଲାଇକ୍ ଆଉ ସେୟାର କରିଦେବେ ଆଉ ଫେସବୁକ୍ ପେଜ୍କେ ବି ଫଲୋ କରିଦେବେ। ତ ଇଟା ଦେଖିପାରୁଥିବେ ଯେନ୍ ଘରଟା ଅଛେ, ଯେନ୍ଟା ସଜା ହେଇଛେ, ଏଇଟା ହଉଛେ ମୋର୍ ମଝିଆ ଦାଦାଙ୍କର ଘର୍। ଆଉ କାଏଁ ଯେ ତାଙ୍କର୍ ଘର୍ ସଜା ହେଇଛେ ବୋଇଲେ ସେ ହେଇଛନ୍ ମାତା ଆଦିଶକ୍ତି ପାର୍ବତୀଙ୍କର ମାତା ପିତା। ତ ଆପଣମାନେ ଦେଖିପାରୁଥିବେ, ଏଇଟା ଆମର ଯେନ୍ ଶିବ ବିବାହ ଭୋଜିନେ ପାଖାପାଖି 4ରୁ 5 ହଜାର ଗେଷ୍ଟ ଆସବେ, ବରାତି ଆଉ ଆମର୍ ଗାଁ ଲୋକ୍ ପ୍ଲସ୍ ଆମର୍ ଅତିଥିମାନେ। ତ ତାଙ୍କର୍ ଲାଗି ଖାନା ପିନାର ବ୍ୟବସ୍ଥା କରାଯିବା। ତ ସବୁ ମାନେ ଚାଉଲ୍, ଡାଲି, ମସଲା, ତେଲ୍, ଭେଜିଟେବୁଲ୍ସ, ଆଳୁ, ଯାହା ବି ମାନେ ସବୁ କିଛି ଆମେ କିଣିକରି ରେଡ଼ି କରିଦେଇଥିନୁ। ଆଉ ଇଟା ହଉଛି ମିଷ୍ଟାନ୍ନ, ଗୁଲାବଜାମୁନ, ସେଉ, ବୁନ୍ଦି, ଗଜା, କଦଲୀ, ଇଟା ସବୁ ଆମେ ପ୍ରିପେୟାର କରିଦେଇଥିନୁ ଆମର୍ ଗେଷ୍ଟ ମାନଙ୍କର୍ ଲାଗି। ତ ଆମର୍ ବିବାହ ଦିନେ ଯେନ୍ ମାନେ ଗେଷ୍ଟ ଆସବେ ତାଙ୍କେ ଦେବାର୍ ଲାଗି। ତାର୍ ସାଙ୍ଗେ ସାଙ୍ଗେ ଏବେ ଆମେ ଯେନ୍ ମାନକେ ହଲ୍ଦି ଗୁଣା ଦେଇକରି ବରଣ କରି ଆନିଥିନୁ, ତାଙ୍କେ ବି ଦିଆଗଲା। ଆଉ ଇଟା ଦେଖିପାରୁଥିବେ, ମୋର୍ ଭାଇ, ଦାଦା, ବାବୁ, କାକା ମାନେ ସବୁ ଭେଜିଟେବୁଲ୍ସ କାଟୁଥିଲେ ରାତିର୍ ଖାନା ଲାଗି। ଆଉ ଇଟା ଥିଲା ଆମର୍ ବିଶେଷ ଆକର୍ଷଣ ଗଣା ବଜା। ଯେତେ ଡ୍ରମ୍ ବଜା ହଉ କି ଦୁଲଦୁଲି ବଜା ହଉ, ଗଣା ବଜାର ତଲେ ଏଖା। ଆଉ ବହୁତ ସୁନ୍ଦର ଲାଗ୍ସି। ଇ ଯେନ୍ ଗୀତ୍ ଗାଉଥିଲେ, ଇଟା ଆମର୍ ପଡ଼ାର୍ ମାମୁଟେ, ଘନ ମାମୁ। ଇ ବହୁତ ବଢ଼ିଆ ସୁନ୍ଦର ଗୀତ୍ ଗାଏସନ୍ ନିଜସ୍ୱ ରଚନାରୁ। ତ ଇଟା ଫାଇନାଲି ଆମର୍ ସ୍ପେଶାଲ୍ ଦିନଟେ ଆସିଗଲା, ଯେନ୍ ଦିନ କି ମାତା ପାର୍ବତୀ ଆଉ ମହାଦେବଙ୍କର ବିବାହ ଉତ୍ସବଟା ପାଳନ କରାଯାଏସି। ଆଉ ଦେଖିପାରୁଥିବେ, ବଜା ବୁଜି ସାଙ୍ଗେ ଆମର୍ ଗାଁର୍ ଲୋକ୍ ଆଉ ମୋର୍ ଦାଦା ଭାଉଜ, ଯେନ୍ଟା କି ୟେଲୋ ଡ୍ରେସ୍ ଆଉ ଶାଢ଼ୀରେ ଅଛନ୍, ସେମାନେ ବି ରେଡ଼ି। ଆମେ ଯାଉଛୁଁ ଏବେ ମଦନପୁର ରାମପୁରରେ ଥିବା, ମୋଟଗଣ୍ଡାରେ ଥିବା ଶିବ ମନ୍ଦିରକେ। ସେନୁ ଆମେ ମା'ଙ୍କର ପ୍ରତିମାକେ ଧରିକରି ଆସ୍ମୁ ଆଉ ଆମ ଘରେ ସେଟାକେ ସ୍ଥାପନ କର୍ମୁ। ଆଉ ଗୋଟେ ଝିଅର ବାହାଘରରେ ଯେତେ କାର୍ଯ୍ୟକ୍ରମ କରାଯାଏସି, ଯେତେ ଆମର୍ ରୀତିନୀତି ପାଳନ କରାଯାଏସି, ସବୁ ଆମେ କରସୁଁ। ତ ଦେଖିପାରୁଥିବେ, ଏଇଟା ରାସ୍ତା ସାରା ପୁରା ଆମେ ଯାଉଛୁଁ ଚାଲିକରି। ତ ଭାଇ ଭାଉଜ ଆଉ ଯେତେ ବି ଥିଲେ ଖାଲି ପାଦରେ ହିଁ ଯାଏସୁଁ, ଯେତେବେଳେ ବି ଆମେ ଭଗବାନକେ ଆଣି ଯାଉଛୁଁ। ଆଉ ବହୁତ ହି ସୌଭାଗ୍ୟର କଥା, ବହୁତ ହି ମାନେ ଆମର୍ ବୋଧେ କିଛି ଭଲ୍ କାମ କରିଥିନୁ ଲାଇଫରେ କି ଆଗ ଜନ୍ମରେ ହଉ କି କରେଣ୍ଟଲି ବି ଆମେ ଯେତେ କିଛି ଭଲ୍ କାମ କରିଥିନୁ ବୋଲି ଭଗବାନଙ୍କର, ମା ପାର୍ବତୀଙ୍କର, ମା ଆଦିଶକ୍ତିଙ୍କର କାକା ହେବାର୍ ଲାଗି ମତେ ସୁଯୋଗ ମିଲିଛେ, ମୋର୍ ଭାଇ ଭାଉଜକେ ମା ବାପା ହେବାର୍ ଲାଗି ସୁଯୋଗ ମିଲିଛେ। ହେନୁ ଆଉ ବଡ଼୍ କଥା ନାଇଁ ନା। ଆଉ ଇଟା ଦେଖିପାରୁଥିବେ ଆମର୍ ସୁନ୍ଦର ରାମ ମନ୍ଦିର। ଫାଇନାଲି ଆମେ ରାମପୁର ପହଞ୍ଚି କରି ରାମ ମନ୍ଦିର ପାଖେ ପହଞ୍ଚି ଗନୁ। ଆଉ ପାଖାପାଖି 1 କିଲୋମିଟର ରହେଲା ମହାଦେବଙ୍କର ପାଖକେ ଯିବାର୍ ଲାଗି। ଆଉ ଇଟା ଦେଖୁଥିବେ, ଆମେ ମହାଦେବଙ୍କର ମନ୍ଦିରରେ ପହଞ୍ଚି ଗନୁ ନା। ଆଉ ମୋର୍ ଭାଇ ଭାଉଜ ଆସୁଛନ୍, ଗୋସେଇଁ ବି ଥିଲେ। ଆଉ ଦେଖିପାରୁଥିବେ ତ ସମସ୍ତେ ବହୁତ ଉତ୍କଣ୍ଠାର ସହ ଚାହିଁ ରହିଥିବେ। ଆମେ ତ ବହୁତ ହି ଖୁସି, ବହୁତ ହି ମାନେ ଏକ୍ସାଇଟେଡ଼ ଅଛୁଁ, ମା'କେ ନେଇକରି ଯିମୁ ଆମ ଘରେ। ଆଉ ମା'କେ ଝିଅ ରୂପରେ ଦେଖବାରଟା, ସେଟା ଗୋଟେ ଏତେ ସୌଭାଗ୍ୟର ଜିନିଷ୍, ଏତେ ଖୁସିର ଜିନିଷ୍, ଏତେ ଏକ୍ସାଇଟମେଣ୍ଟ, ମାନେ କହେଲେ ନି ସରେ ନା। ତ ଯାହା ବି ରୀତିନୀତି ଅଛେ, ଆମେ ପୂଜା ପାଠଟା କରିଦେସୁଁ। ଗୋସେଇଁ ଯେନ୍ଟା ଥିସନ୍, ଆମର୍ ବ୍ରାହ୍ମଣ ଦେବତା, ସେ କରିଦେସନ୍। ଏଇଟା ମୋର୍ ବାବୁ ଯଶବୀର, ମୋର୍ ମଝିଆ ଦାଦାଙ୍କର ପୁଅ, ଆଉ ତାଙ୍କର ଫ୍ୟାମିଲି ସବୁ। ଏଟା ମୋର୍ ସାନ ଭାଉଜ ଏ। ଆଉ ଦେଖିପାରୁଥିବେ, ଏଇଟା ମୋର୍ ଧର୍ମପତ୍ନୀ। ଆଉ ଏଇଟା ମନ୍ଦିର ଟିକେ ଦେଖିଦେସି ମୁଇନି, ମହାବୀର ହନୁମାନ, ଭଗବାନ ଶିବଙ୍କର ଅବତାର। ଆଉ ଏଇଟା ଆମର ମନ୍ଦିରର ଚାରୁପାର୍ଶ୍ୱ, ମହାଦେବଙ୍କର ମନ୍ଦିରଟା ଯେନ୍ଟାକି ମୋଟଗୁଣ୍ଡା ରହୁଛେ, ବହୁତ ସୁନ୍ଦର ପରିବେଶଟା। ତ ଦେଖନ୍, ଏଇଟା ମୋର୍ ଛୁଆ ଭୁକେଇ ହେଇଯାଇଥିଲା ବୋଇଲେ ପଞ୍ଜାବୀ ତଡ଼କା ଗୋଟେ ଖାଇଦେଲା। ଆଉ ଫାଇନାଲି ଆମେ ମା ପାର୍ବତୀଙ୍କର ପ୍ରତିମୂର୍ତ୍ତିକେ ଧରିକରି ଆମେ ଆମର୍ ଘର୍ ଅଭିମୁଖେ ବାହାରିନୁ। ଆଉ ଏବେ ଆମେ ପହଞ୍ଚି ବି ଗନୁ ଆମ ଗାଁ ତୁଜୁଙ୍ଗରେ। ଏଇଟା ଆମର୍ ଦାଦାଟେ, ମଝିଆ ଦାଦା, ସେଇଟା ମୋର୍ ଛୋଟ ଭାଇଟେ। ଆଉ ବହୁତ ହି ଖୁସି ଲାଗୁଛେ କି ମାନେ ଏତେ ସବୁ ବଡ଼ ଆୟୋଜନଟେ କରବାର୍ ସୌଭାଗ୍ୟ ମିଳିଛେ। ଆଉ ଏଇଟା ଦେଖୁଥିବେ, ଆଜି ଯେନ୍ ମାନେ ପ୍ରୋଗ୍ରାମ୍ ହେବା ରାତିରେ, ବରଯାତ୍ରୀ ଆସବେ, ସବକର୍ ଲାଗି ମାନେ ପାଖାପାଖି 4ରୁ 5 ହଜାର ଲୋକର୍ ଲାଗି ଖାନା ପିନା ବ୍ୟବସ୍ଥା କରାହଉଛେ। ଆମର୍ ସବୁ ଗେଷ୍ଟ ଆଉ ଫ୍ୟାମିଲି ମେମ୍ବର ଇ କାମରେ ପୁରା ଲାଗି ଯାଇଥିଲେ, କେନ୍ତି କରି ଯେନ୍ ମାନେ ଆସବେ ଗେଷ୍ଟ ଆଉ ବରଯାତ୍ରୀ, ସେମାନକେ କେନ୍ତା ସେ ଭଲସେ ଖାନା ପିନା କରାମୁ। ତ ଏବେ ଦେଖି ବି ପାରୁଥିବେ କି ମୋର୍ ଦାଦା ଆଉ ଭାଉଜ ପହଞ୍ଚି ଗଲେ ମା'ଙ୍କର ପ୍ରତିମୂର୍ତ୍ତିକେ ଧରିକରି। ଆଉ ଏଇଟା ଯେନ୍ ହଉଛନ୍ ମୋର୍ ବଡ଼ମା, ତ ତାଙ୍କେ ମାନେ ସ୍ୱାଗତ କରାହଉଛେ ଗୁରସ୍, କ୍ଷୀର ପାଣିରେ ଧୁଇକରି। ଆଉ ଏବେ ବେଦିଙ୍କେ ଆଣାଗଲା ମା'କେ, ଆଉ ଯେନ୍ଟାକି ଆମର୍ ଗନସା ମଗଲା କହେସୁଁ ବା ଯାହା ହଲ୍ଦି କହେସୁଁ, ଦେବାଦେବୀକେ ପୂଜା କରି କରି ଯେନ୍ ରୀତିନୀତି ରହିଛେ, ସେ ହିସାବରେ ଆମେ କମ୍ପ୍ଲିଟ୍ କରିଦେନୁ। ଆଉ ଏଇଟା ମୋର୍ ଭାଉଜମାନେ ଆଉ ଗୋଟେ ମାଉସୀଟେ ବହୁତ ଖୁସିରେ ପୁରା ନାଚୁଛନ୍। ଅବଭିୟସଲି ଝିଅ ବିହା କରୁଛୁଁ ଆଉ ମା ପାର୍ବତୀଙ୍କେ ନିଜର୍ ଝିଅ ହିସାବରେ ପାଇଛୁଁ, ତ ଇନୁ ଆଉ ବଡ଼୍ ଖୁସି କାଣା, ଇନୁ ଆଉ ବଡ଼୍ ଗୌରବର ଜିନିଷ୍ କାଣା? ତ ଏବେ ସବୁ ସାଙ୍ଗ ହେଇଗଲେ, ମୋର୍ ବହେନ୍ ମାନେ, ନାନୀ ମାନେ ଆଉରି ମାଉସୀ ମାନେ ସବୁ ଆସଲେ, ଠୁଲ୍ ହେଲେ ଆଉ ନାଚବାକେ ଲାଗଲେ। ହଲ୍ଦି ପରେ ଯେନ୍ ନାଚା ନୁଚି ହେସି, ଆଉ ଦେଖିପାରୁଥିବେ ନାଚାରେ ପୁରା ସଭେ ମସଗୁଲ ଆଉ ସଭେ ଖୁସି ଅଛନ୍। ମୋର୍ ମିସେସ୍ ବି ସେନେ ଟିକେ ଆସଲେ, ଠୁମକା ଲଗେଇଦେଲେ, ତ ହଲ୍ଦି ବି ଖେଲି ଦେଇଥିନୁ। ମତେ ତ ମୋର୍ ଭାଉଜ ମାନେ ହଲ୍ଦି ପୁରା ବୁଟବୁଟି ଦେଇଥିଲେ। ସୋ ଆମେ ହଲ୍ଦି ଫଲ୍ଦି ସରଲାକେ ରେଡ଼ି ହେଇକରି ପଲେଇ ଆସ୍ନୁ। ଇଆଡ଼େ ଆମେ ଯେନ୍ ଯାହାକେ ରାନ୍ଧବାର୍ ଦାୟିତ୍ୱଟା ଦେଇଥିନୁ ଆମର୍ ଗୁସେଇକେ, ଯିଏ ରାନ୍ଧସନ୍, ସେ ବହୁତ ହି ବଢ଼ିଆ ରାନ୍ଧିଥିଲେ। ତ ଏ ଭିତରେ ଆମର୍ ସନ୍ଧ୍ୟା ଭିତରେ ହିଁ ଆମର୍ ଭାତ୍, ଡାଲ୍, ତରକାରୀ, ଖଟା, ଖିରି ସବୁ ରେଡ଼ି ହେଇଯାଇଥିଲା ନା। ଆମେ ପାଖାପାଖି ଯେନ୍ତା କହୁଥିଲି 4ରୁ 5 ହଜାର ଲୋକ ଲାଗି ପ୍ରିପାରେସନ୍ କରିଛୁଁ। ତ ଦେଖାଯାଉ ଆଗକେ କେତେ ଲୋକ୍ ଆଉଛନ୍ କାଣା। ଆଉ ଏଟା ଭାତ୍ ବି ଷ୍ଟାର୍ଟ ହେଇଗଲା ନା ସନ୍ଧ୍ୟା ଟାଇମ୍। ତ ଆମେ ଚାହୁଁଛୁଁ କି ଯେହେତୁ ଦୁକା ପବନ କରୁଥିଲା ଆଜ୍ ସକାଳୁ, ବଟ୍ ଭଗବାନଙ୍କର ଆଶୀର୍ବାଦରୁ, ମହାଦେବଙ୍କର ଆଶୀର୍ବାଦରୁ ଯେହେତୁ ଏତେ ବଡ଼ ଦିନ ବୋଲି ଧୁକା ପବନ ବି ଛାଡ଼ିଗଲା। ତ ସେଥିର୍ ଲାଗି ଆମେ ବହୁତ ଖୁସି କି ଲୋକ୍ ଆସଲେ ଭଲସେ ଖାଇ ପାରବେ। ଆଉ ଏଟା ଦେଖେଇ ଦଉଥିଲେ ଆମର୍ ଗୁସେଇ ମୁଇଁ କହେଲା କି ଦେଖୁନ୍ ଆଜ୍ଞା, କାଣା କାଣା କେନ୍ତା ଟିକେ ବନେଇଛନ୍ ବୋଇଲେ। ତ ପ୍ରାୟ ଆମର୍ ରେଡ଼ି ହେଇଗଲା ନା, ଭାତ୍ ବି ରେଡ଼ି ହେଇଯାଇଛେ। ଆଉ ଏବେ ଯେନ୍ଟା କି ନେକ୍ସଟ ଆମର୍ ରୀତିନୀତି ରହେଲା ମା'ଙ୍କେ ଧରିକରି ପୂଜା କରବାରଟା, ଯେନ୍ଟା ଆମେ ଲୋକାଲ୍ ଭାଷାନେ ଗାଲ୍ ସେକା କହେସୁଁ ବା ବରଯାତ୍ରୀ ବା ମୁଲଦିଆ ଆସବାର୍ ଆଗରୁ ଯେନ୍ ରିଚୁଆଲ୍ସଟା ରହିସି, ସେ ରିଚୁଆଲ୍ଟା କରିଦେନୁ। ଆଉ ଏଇଟା ଦେଖିପାରୁଥିବେ, ଆମର୍ ମୁଲଦିଆ ପାର୍ଟି ଆସିଗଲେ ନା। ଆମର୍ ମୁଲଦିଆ ପାର୍ଟିଟା ଆଇସଛନ୍ ମଦନପୁର ରାମପୁରରୁ। ଆଉ ମଦନପୁର ରାମପୁରର ଶ୍ରୀମତୀ ଯାଜ୍ଞସେନୀ ସାହୁ ଆଉ ଶ୍ରୀଯୁକ୍ତ ନାରାୟଣ ସାହୁ ମହାଦେବଙ୍କର ମା ବାପା ହେବାର ସୌଭାଗ୍ୟ ଅର୍ଜନ କରିଛନ୍। ଆଉ ଦେଖିପାରୁଥିବେ, ଇ ଭିତରେ ଆମର୍ ଡିନର୍ ପ୍ରୋଗ୍ରାମଟା ବି, ରାତ୍ରି ଭୋଜନ, ଭଗବାନଙ୍କର ପ୍ରସାଦ ସେବନ କାର୍ଯ୍ୟକ୍ରମଟା ବି ଆରମ୍ଭ ହେଇଯାଇଥିଲା। ତ ଲଗଭଗ 6:30ରେ ହିଁ ଆମେ ଆରମ୍ଭ କରିଦେଇଥିନୁ, କାଏଁଯେ କି ବହୁତ ଲୋକ୍ ଖାଇବାର ଥିଲା। ଆଉ ଦେଖିପାରୁଥିବେ କେତେ ଭିଡ଼ ହେଇଗଲେ ନା ବି। ତ ବହୁତ ହି ବଢ଼ିଆ ଆମର୍ ଭାଇମାନେ ଥିଲେ, ଆମର୍ ସାଙ୍ଗମାନେ, ମୋର୍ ଦାଦା, କାକାମାନେ ସବୁ, ଆଉ ମାମୁମାନେ, ତ ସମସ୍ତେ ହିଁ ମାନେ ନିଜର ସ୍ୱଇଚ୍ଛାରେ କାମ କରୁଥିଲେ। ଆଉ ଫିଲହାଲ ଇ ଭିତରେ ଆମର୍ ବରଯାତ୍ରୀ ପାର୍ଟି ବି ଆସିଗଲେ ନା, ମହାଦେବ ଆସିଗଲେ ନା, ମା ପାର୍ବତୀଙ୍କେ ତାଙ୍କର୍ ଘରକେ ନେଇ ଯିବାର୍ ଲାଗି। ସେ ତ ଅଲରେଡ଼ି ନେଇ ଯାଇ ସାରିଛନ୍, ବଟ୍ ଆମେ ସ୍ମୃତି ରଖବାର୍ ଲାଗି ପ୍ରତ୍ୟେକ ବର୍ଷ ତାଙ୍କର୍ ବିବାହ ଉତ୍ସବଟା ଶିବ ବିବାହ ବା ଶୀତଳ ଷଷ୍ଠୀ ନାଁରେ ପାଳନ କରସୁଁ ଆଉ ନିଜେ ବି ଆଶୀର୍ବାଦ ନେସୁଁ ଭଗବାନଙ୍କର୍ ଠାରୁ। କେଡ଼େ ଖୁସିର୍ କଥା କି ଭଗବାନ ଆମର୍ ଭିତରକେ ଆସୁଛନ୍, ଲୋକମାନଙ୍କର୍ ଭିତରକେ ଆସୁଛନ୍, ଲୋକମାନଙ୍କର୍ ସାଙ୍ଗେ ରହୁଛନ୍। ଆଉ ଇନୁ ଆଉ ବଡ଼୍ ଜିନିଷ୍ କାଣା? ଇଟା ହିଁ ଆମର୍ ଧର୍ମ, ଇଟା ହିଁ ଆମର୍ ସଂସ୍କୃତି, ଇଟା ହିଁ ଆମର୍ ପରମ୍ପରା। ଆଉ ଇନୁ କିଛି ବଡ଼୍ ଜିନିଷ୍ ନାଇଁ ସେ। ତ ଦେଖିପାରୁଥିବେ, ରାମପୁରରୁ ଯେନ୍ ବରାତି ସବୁ ଆଇସଛନ୍, ବହୁତ ବଢ଼ିଆ ଭାବରେ ନାଚା ଡେଗା କରୁଛନ୍। ଆଉ ଏଇଟା ଯେନ୍ଟା ଆଜ୍ଞା ମଝିରେ ଅଛନ୍, ଏଇଟା ହଉଛନ୍ ଶ୍ରୀଯୁକ୍ତ ନାରାୟଣ ସାହୁ ଆଜ୍ଞା। ଆଉ ଏଇଟା ଆମର୍ ଭୋଲେ ବାବା, ଦେବୋ କେ ଦେବ ମହାଦେବ। ଆଉ ସେ ବରାତି ଆଇସଛନ୍, ଏକ ସୁନ୍ଦର ପାଲିଙ୍କିରେ ନେଇକରି ଆଇସଛନ୍ ଆମର୍ ଗଉଡ଼ପଡ଼ାର ଆଜ୍ଞା ମାନେ। ଏଇଟା ମେନସନ୍ କରବାର୍ ରିଜନ୍ଟା ହଉଛେ ଏଇଟା କି ସେମାନେ ପ୍ରତ୍ୟେକ ବର୍ଷ ସେ ପଡ଼ାରୁ ହିଁ ପାଲିଙ୍କିରେ ଧରିକରି ଆଇସନ୍। ତ ଏଇ ଭିତରେ ଆମର୍ ମହାଦେବଙ୍କର ଯିଏ ପିତା ହେଇଛନ୍ ଏ ବର୍ଷ, ଯାହାକି ସୌଭାଗ୍ୟ ଲାଭ କରୁଛେ, ଆଉ ତାଙ୍କର ଧର୍ମପତ୍ନୀ ବେଦୀରେ ଆସିକରି ଭଗବାନଙ୍କର ସହିତ ବସି ଯାଇଛନ୍। ଆଉ ବହୁତ ବଢ଼ିଆ ସେ ଆମର୍ ଯେନ୍ ମହାଦେବ ମନ୍ଦିର, ରାମେଶ୍ୱର ମନ୍ଦିରଙ୍କର ପୂଜକ ଅଛନ୍, ବଢ଼ିଆ ସେ ପୂଜା ଅର୍ଚ୍ଚନା କଲେ। ସେ ଭିତରେ ସେ ପୂଜାଟା ସରିଯିବାର ବେଲେ ମୋର୍ ମଝିଆ ଦାଦା ଭାଉଜ ଶ୍ରୀଯୁକ୍ତ ରୋହିତ କୁମାର ସାହୁ ଆଉ ଶ୍ରୀମତୀ କଲ୍ୟାଣୀ ସାହୁ, ମା ପାର୍ବତୀଙ୍କର ପିତାମାତା ହେବାର ସୌଭାଗ୍ୟ ଯିଏ ପାଇଛନ୍, ସିଏ ବି ପୂଜାରେ ବସିଗଲେ। ଆଉ ବହୁତ ସୁନ୍ଦର ଭାବରେ ପୂଜାଟାକେ ଆଗକେ ବଢ଼େଇ ନଉଥିଲେ। ମାନେ ଆମର୍ ହିନ୍ଦୁ ଧର୍ମ ହିସାବରେ, ଆମର୍ କଲଚର୍ ହିସାବେ, ସନାତନୀ ପରମ୍ପରା ହିସାବେ ଯେନ୍ତି ବୈଦିକ ରୀତିନୀତିରେ ଯେନ୍ତି ବାହା ହେବାର୍ କଥା, ସେନ୍ତି ହିଁ କରାଯାଉଛେ। ତ ଆମର୍ ଗୁଟେ ହିଁ ଧର୍ମ, ଯେନେ ଆମେ ପାଇସୁଁ କି ଭଗବାନ ଆଉ ମନୁଷ୍ୟକେ ଏକାକାର କରାହେଇଛେ, ଆଉ ଭଗବାନ ସଦାବେଳେ ମାନେ ମନୁଷ୍ୟ ଅବତାର ନେଇଛନ୍, ସବକର୍ ମାନେ ଭଲ୍ କରବାର୍ ଲାଗି, ସମାଜର ଭଲ୍ କରବାର୍ ଲାଗି, ସଂସାରର ଭଲ୍ କରବାର୍ ଲାଗି। ତ ଏ ଭିତରେ ଆମର୍ ଯାହା ବି ଥିଲା ମଙ୍ଗଳସୂତ୍ର ପିନ୍ଧାବାରଟା ଭଗବାନଙ୍କର ବିହାକେ ପୂଜକ ମହାଶୟ କରିଦଉଥିଲେ। ଆଉ ବହୁତ ସୁନ୍ଦର ଭାବରେ ବାହାଘରଟା ପୁରା ନେଚୁରାଲ ଲାଗୁଥିଲା, ଯେନ୍ତି ଆମେ ନର୍ମାଲ ବାହାଘରଟେ ହେସି, ତ ଏଇ ଭଳିଆ ହିଁ ବାହାଘର ହଉଥିଲା। ଶୀତଳ ଷଷ୍ଠୀର ମହତ୍ତ୍ୱଟା ବହୁତ ହି ପୁରୁଣା, ବହୁତ ହି ଆମର ଏଇଟା ପୌରାଣିକ ନାଇଁ ସେ, ଏଇଟା ଆମର ଇତିହାସ, ଏଇଟା ଆମର ଗର୍ବ, ଏଇଟା ଆମର ଗୌରବ। ଆଉ ବିଶେଷ କରି ଆମର ଓଡ଼ିଶା ଭିତରେ ପଶ୍ଚିମ ଓଡ଼ିଶା ସମ୍ବଲପୁରରେ ବହୁତ ଧୁମଧାମରେ ପାଳନ କରାଯାଏସି ଶୀତଳ ଷଷ୍ଠୀ। ଆଉ ତାର୍ ଇତିହାସ କିଛି ଇ ଭଳିଆ ଅଛି କି ଚୌହାନ ବଂଶର ରାଜା ଅଜିତ ସିଂ, ତାଙ୍କର୍ ରାଜୁତି ସମୟ, ଯେନ୍ଟା କି 1695 ମସିହାରୁ 1766 ମସିହା ପର୍ଯ୍ୟନ୍ତ ଥିଲା, ସେ ବେଳେ ଇ ଜିନିଷଟା ଆରମ୍ଭ କରିଥିଲେ। ଶିବ ବିବାହ ମହୋତ୍ସବଟା କେନ୍ତି ଧୁମଧାମରେ ହେବା, ସେ ହିଁ ପ୍ରଥମେ ଆରମ୍ଭ କରିଥିଲେ ସମ୍ବଲପୁରରେ ବୋଲି ଇତିହାସରୁ ମାନ୍ୟତା ଅଛେ। ତ ଆମର୍ ମହାଦେବ ଆଉ ମା ଆଦିଶକ୍ତି ପାର୍ବତୀଙ୍କର ବିବାହଟା ସମ୍ପନ୍ନ ହେଇଗଲା। ଆଉ ଏବେ ପ୍ରତିମା ବା ପ୍ରତିମୂର୍ତ୍ତିଙ୍କେ ନେଇକରି ଆମେ ଘରେ ରହୁଁ, ମୋର୍ ଦାଦା ଭାଉଜଙ୍କର ଘରେ। ତ ସେଥିର୍ ଲାଗି ମୋର୍ ଭାଉଜ ଆଉ ଦାଦା ମା ଆଦିଶକ୍ତି ପାର୍ବତୀ ଏବଂ ମହାଦେବଙ୍କର ପ୍ରତିମୂର୍ତ୍ତିକେ ନେଇକରି ଯାଉଛନ୍। ଆଉ ବହୁତ ହି ସୁନ୍ଦର ଘଣ୍ଟ ବାଦ୍ୟନେ ଆମେ ମା'କେ ଆଉ ମହାଦେବକେ ନେଇକରି ଗନୁ। ଆଉ ଆମର୍ ଯେନେ ରଖବାର୍ କଥା ପୂଜା ଘରେ, ସେନେ ଭଲସେ ସଜେଇକି ରଖିଦେନୁ। ତ ଏ ଭିତରେ ରାତିରୁ ସକାଳ ପାଇଗଲା, ଦେଖିପାରୁଥିବେ, ସକାଳରୁ ସିଧା ସନ୍ଧ୍ୟା। କାଏଁଯେ କି ସନ୍ଧ୍ୟାରେ ଆମର୍ ବିଦାୟୀ କାର୍ଯ୍ୟକ୍ରମଟା ରହିଛେ ମା ପାର୍ବତୀ ଏବଂ ମହାଦେବଙ୍କର। ତ ବହୁତ ହି ଲୋକ୍, ଆମର୍ ଗାଁର ପ୍ରାୟ ସମସ୍ତେ ଯେତେ ଗେଷ୍ଟ ଆସିଥିଲେ, ମୋର୍ ନାନୀ ମାନେ ହେଇଗଲେ, ଆମର୍ ପଡ଼ାର୍ ଯେତେ ଫ୍ୟାମିଲି ମେମ୍ବର୍ସ ଅଛନ୍, ଏଇଟା ମୋର୍ ବଡ଼ ଭାଇ ଡକ୍ଟର ଲୋକନାଥ, ମୋର୍ ଝିଅ ସନାୟା, ଆଉ ଆମେ ସବୁ ହିଁ ବହୁତ ହି ଏକ୍ସାଇଟ୍ ଥିନୁ, ବହୁତ ହି ମାନେ ବହୁତ ହି ଏକ୍ସାଇଟ୍। ଭଗବାନକେ ନେଇକରି ତାଙ୍କର୍ ମନ୍ଦିରରେ ଛାଡ଼ମୁ। ଆଉ ଏଇଟା ଆସି ଯାଇଛନ୍ ଆମର୍ ପାଲିଙ୍କିକେ ନେବାର୍ ଲାଗି ତଥା ବରପିତା ଯିଏ ଥିଲେ। ତ ଆମେ ମା'ଙ୍କର ଆଉ ମହାଦେବଙ୍କର ପ୍ରତିମୂର୍ତ୍ତିକେ ଆଣିକରି ରଥରେ ବା ପାଲିଙ୍କିରେ ଭଲସେ ରଖିଦେନୁ, ଯେନ୍ଟାକି ଏବେ ଆମେ ବାହାରିମୁ ଶ୍ରୀ ରାମେଶ୍ୱର ମନ୍ଦିର, ମୋଟକଣ୍ଡା, ଏମରାମପୁର। ଆଉ ଏଇ ଭିତରେ ଦେଖିପାରୁଥିବେ, ବହୁତ ହି ସୁନ୍ଦର ଦେଖାଯାଉଛନ୍ ଭଗବାନ, ସଦାବେଳେ ସୁନ୍ଦର। ସିଏ ଏକା ସତ୍ୟ, ସିଏ ଏକା ଶାଶ୍ୱତ ଆଉ ସିଏ ଏକା ସୁନ୍ଦର। ସତ୍ୟମ୍ ଶିବମ୍ ସୁନ୍ଦରମ୍। ନମଃ ପାର୍ବତୀ ପତେ, ହର ହର ମହାଦେବ। ସୋ ଏବେ ଆମର୍ ପାଲିଙ୍କିଟା ରେଡ଼ି ହେଇଯାଇଛି ଆଉ ଆମେ ବି ବାହାରିବାର୍ ଲାଗି ରେଡ଼ି। ଦେଖିପାରୁଥିବେ, ଏଇଟା ମୁଇଁ, ଆଉ ମୁଇଁ ତ କ୍ୟାମେରାମ୍ୟାନ୍ ହେଇଯାଇଛେଁ। ଆଉ ମୋର୍ ଉଦ୍ଦେଶ୍ୟ ଇଟା ଥିଲା କି ଆମର୍ ଇ ଯେନ୍ ପରମ୍ପରା ରହିଛେ ଆମର୍ ଲୋକାଲିଟିରେ, ଯେନ୍ ଆମର୍ ଶ୍ରୀ ରାମେଶ୍ୱର ମନ୍ଦିରରୁ ଯେନ୍ ଶିବ ବିବାହ କାର୍ଯ୍ୟକ୍ରମଟା ଅନୁଷ୍ଠିତ ହଉଛେ, ଇଟାକେ ଆପଣମାନଙ୍କର୍ ସାମ୍ନାକେ ଆଣବାର୍ ଲାଗି। ତ ଟିକେ ଚେଷ୍ଟା କରୁଛେଁ କି କେତେ ମାତ୍ରାରେ ସଫଳ ହେଇଛେ, ଆପଣମାନେ ନିଶ୍ଚୟ ନିଜର୍ କମେଣ୍ଟ ମାଧ୍ୟମରେ ମତାମତ ଦେବେ। ଆଉ ଆମେ ପୁରା ପ୍ରସେସନ୍ କରି କରି ଆସୁଥିନୁ। ଏଟା ଦେଖିପାରୁଥିବେ, କେତେ ଲୋକ୍, ରାମପୁରରୁ ବି ବହୁତ ଲୋକ୍ ମିଶି ଗଲେ। କାଏଁଯେ ରାମପୁର ତ ଯୋଉ ବେଶୀ ଦୂରତା ନାଇଁ ନା, ସେ ମାନେ ରାସ୍ତା ହିସାବରେ ହଉ କି ମନ୍ ହିସାବରେ ହଉ, ତ ଯୋଉ ରାମପୁର ପୁରା ପାଖାପାଖି ହେଇଗଲେ ନା, ଆଉ ମନରେ ବି ମିଶି ଗଲେ ନା। ଆମେ ପହଞ୍ଚି ଯାଇଛୁଁ ଏବେ ରାମ ମନ୍ଦିର। ଆଉ ରାମ ମନ୍ଦିର ବହୁତ ହି ଭବ୍ୟ ସ୍ୱାଗତ ସମ୍ବର୍ଦ୍ଧନା ଦେଲେ ରାମେଶ୍ୱର ମହାପ୍ରଭୁକେ। ଭଗବାନ ରାମ ଆଉ ଭଗବାନ ମହାଦେବଙ୍କର ସମ୍ପର୍କଟା ବହୁତ ନିବିଡ଼। ସେ ଥରେ କହିଥିଲେ, "ରାମ ସା ଈଶ୍ୱର ରାମେଶ୍ୱର।" ତ ଭଗବାନ ରାମଙ୍କର ହିସାବରେ ଯିଏ ରାମଙ୍କର ଈଶ୍ୱର ବା ଯିଏ ରାମଙ୍କର ଭଗବାନ, ସିଏ ରାମେଶ୍ୱର। ହେଲେ ମହାଦେବଙ୍କର ହିସାବରେ ସେ ଯେତେବେଳେ ମାତା ପାର୍ବତୀଙ୍କେ କହିଲେ, ରାମ ଯାହାର ଈଶ୍ୱର, ସେ ହଉଛନ୍ ରାମେଶ୍ୱର। ଇ ଭଳିଆ ବ୍ୟାଖ୍ୟା ଦେଇଥିଲେ। ଆମେ ଫାଇନାଲି ଏବେ ପହଞ୍ଚି ଗନୁ ରାମେଶ୍ୱର ମନ୍ଦିର ମୋଟଗୁଣ୍ଡା। ଆଉ ଦେଖିପାରୁଥିବେ, ପାଲିଙ୍କିଟା ବି ବେଶ ସୁନ୍ଦର ଲାଗୁଛେ ଦୂରୁ। ଆଉ ଏବେ ପାଲିଙ୍କିଟା ମନ୍ଦିର ଭିତରକେ ପଶୁଛେ। ମନ୍ଦିରର ପୂଜକମାନେ ବି ଚାହିଁ ବସିଛନ୍ କି କେତେବେଳେ ତାଙ୍କର ପ୍ରଭୁ ଆସବେ, ସମସ୍ତଙ୍କର ପ୍ରଭୁ ଆସବେ। ଆଉ ଏ ଭିତରେ ଆମର୍ ପାଲିଙ୍କିଟା ବି ଆସିଗଲା। ଆଉ ଇଟା ଗୋଟେ ବହୁତ ସୁନ୍ଦର ଜିନିଷ ଦିଶବାକେ ମିଲୁଥିଲା କି ଯେ ନାନୀ ହସୁଛନ୍, ଇଏ ହଉଛନ୍ ଭଗବାନ ମହାଦେବଙ୍କର ନାନୀ ହେଇଛନ୍। ତ ତ ଯେହେତୁ ସ୍ତ୍ରୀମାନେ ପ୍ରଥମ କରି ସ୍ୱାମୀ ଘରକେ ଗଲା ବେଲେ କିଛି ନଣନ୍ଦ ପୁଟଲି ବା ବାଟ୍ ଛେକା ନେଇକରି ଯାଏସନ୍, ତ ସେଟା ଆମେ ଦେନୁ। ନାନୀ ମନା କରୁଥିଲେ, ଫିର୍ ବି ଆମେ ଦେନୁ, କହେନୁ କି ନାଇଁ ନାନୀ, ଯାହା ବି ରିଚୁଆଲ୍ସ ଅଛେ ମାନବାକେ ପଡ଼ବା। ଆଉ ଭଗବାନ ପହଞ୍ଚିଗଲେ ତାଙ୍କର ବାସସ୍ଥାନକେ। ହର ହର ମହାଦେବ। ଭଗବାନଙ୍କର ପ୍ରତିମୂର୍ତ୍ତିକେ ରଖିଦେଲା ପରେ ଆମେ ଆମର୍ ରାତ୍ରି ପ୍ରସାଦ ସେବନ କାର୍ଯ୍ୟକ୍ରମ ସରେଇଦେନୁ। ଆଉ ଏଇଟା ଦେଖିପାରୁଥିବେ, ଆମ ଗାଁରୁ ଯେତେ ଆସିଥିଲେ ଆମର୍ ପରିବାର ସମସ୍ତେ ଯାଇ ସାରିଥିଲେ ନା, ଏଇଟା ହିଁ ଗୁଟେ ଲାଷ୍ଟ ଟ୍ରିପ୍ ବାକି ରହିଯାଇଥିଲା। ଆଉ ସମସ୍ତଙ୍କୁ ବସେଇ ଦେଲା ପରେ ମୁଇଁ ବି ଏବେ ରେଡ଼ି ଯିବାର୍ ଲାଗି। ଆଶା କରୁଛେ ମୋର୍ ଭିଡ଼ିଓଟା ଆପଣମାନକେ ବହୁତ ହି ଭଲ୍ ଲାଗିଥିବା। ଭିଡ଼ିଓଟାକେ ପ୍ଲିଜ୍ ଲାଇକ୍ ଆଉ ସେୟାର କରିଦେବେ। ହର ହର ମହାଦେବ।